ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସିଙ୍ଗାପୁର ଗସ୍ତର ପହେଲା ଦିନ ଶିଳ୍ପ ସଂସ୍ଥାମାନଙ୍କର ମୁଖ୍ୟମାନଙ୍କର ସଙ୍ଗେ ଆଲୋଚନା କରିଛନ୍। ଇ ଅବସରରେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ସିଟି ମ୍ୟାଟ୍ରିକ୍ସର ସଂସ୍ଥାପକ ଏଡୱାର୍ଡ ମୋର୍ଟନଙ୍କର ସଙ୍ଗେ ଗୁଟେ ବୈଠକ କରିଥିଲେ। ଇ ବୈଠକ ଥି ସେ IT, semiconductor, medical ଉପକରଣ ଉତ୍ପାଦନ ବାବଦେ ଆଲୋଚନା କରିଥିଲେ। ରାଜ୍ୟ ଇଲେକ୍ଟ୍ରୋନିକ୍ସ ଇକୋସିଷ୍ଟମର ବିକାଶ ଲାଗି ରାଜ୍ୟ ସରକାର ସବୁ ପ୍ରକାରର ପଦକ୍ଷେପ ନେବେ ବୋଲି ମୁଖ୍ୟମନ୍ତ୍ରୀ ପ୍ରତିଶ୍ରୁତି ଦେଇଥିଲେ। ଇ ଅବସରରେ ମୁଖ୍ୟମନ୍ତ୍ରୀ ସିଟି ମ୍ୟାଟ୍ରିକ୍ସର ସଂସ୍ଥାପକଙ୍କୁ ଓଡ଼ିଶା ଆସିକିରି ଶିଳ୍ପର ସମ୍ଭାବନା ଦେଖବାର୍‌କେ ନିଉତା ଦେଇଛନ୍। ଇତାର ଉତାରୁ ମୁଖ୍ୟମନ୍ତ୍ରୀ ଭିଜା ଗ୍ରୁପ୍ ଲିମିଟେଡ୍‌ର ନିର୍ଦ୍ଦେଶକ ବିବେକ ଅଗ୍ରୱାଲଙ୍କର ସଙ୍ଗେ ଗୁଟେ ଗୁରୁତ୍ୱପୂର୍ଣ୍ଣ ବୈଠକ କରିଥିଲେ। ରାଜ୍ୟ ଷ୍ଟିଲ୍ ଆର୍ ଫେରୋକ୍ରୋମ୍ କ୍ଷେତ୍ରନୁ ଭିଜା ଗ୍ରୁପ୍ ଅଏତକା ନିଯୁକ୍ତି ସୁଯୋଗ ସୃଷ୍ଟି କରବାର୍ ଲାଗି ମୁଖ୍ୟମନ୍ତ୍ରୀ ପ୍ରସ୍ତାବ ଦେଇଥିଲେ। ଇତାର ଛଡ଼ା ମୁଖ୍ୟମନ୍ତ୍ରୀ ସେମିକର୍ପ ଗ୍ରୁପ୍‌ର ଗ୍ରୀନ୍ ଆମୋନିଆ ପ୍ରକଳ୍ପକେ ଅନୁମୋଦନ କରିଥିବାର ଘୋଷଣା କରିଛନ୍। ମୁଖ୍ୟମନ୍ତ୍ରୀ କହିଛନ୍ ଯେ ଭାରତ ଆର୍ ସିଙ୍ଗାପୁର ଭିତରେ ଦୃଢ଼ ଅର୍ଥନୈତିକ, ରଣନୀତିକ ଆର୍ ସାଂସ୍କୃତିକ ସମ୍ପର୍କ ରହିଛେ। ସେଥିର୍ଲାଗି ସହଭାଗିତା ବଢ଼ାବାର୍‌କେ ଓଡ଼ିଶା ତିଆର ରହିଛେ ବୋଲିକିରି ମୁଖ୍ୟମନ୍ତ୍ରୀ କହିଛନ୍। ଆଏଜ୍ ଆର୍ ଆଏବା 25 ତାରିଖ ଦିନ ହେବାର୍‌କେ ଥିବାର ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଇ ଦିନମାନକେ ଭୁବନେଶ୍ୱରନୁ ୟୁନିଟ୍ 5ର ଅଭିଯୋଗ ପ୍ରକୋଷ୍ଠ ଜନ ଅଭିଯୋଗ ଶୁଣାଣି ନାଇଁ ହୁଏ ବୋଲିକିରି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଭୁବନେଶ୍ୱର ଲୋକସେବା ଭବନଠାନେ ଖରିଫ ଋତୁର ଧାନ ଘିନା ପ୍ରସ୍ତୁତି ବାବଦେ ସମୀକ୍ଷା କରାଯାଇଛି। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ଅଧ୍ୟକ୍ଷତା ଥି ହେଇଥିବାର ମନ୍ତ୍ରୀ ଆର୍ ସଚିବ ସ୍ତରୀୟ ଇ ସମୀକ୍ଷା ବୈଠକ ଥି ଧାନ ଘିନା ପ୍ରସ୍ତୁତି ଶେଷ ଖେପେ ପହୁଞ୍ଚିଥିବାର ବିଷୟ ଆଲୋଚନା କରାଯାଇଥିଲା। ଧାନ ଘିନା ପ୍ରକ୍ରିୟାକେ ତୁର୍ତି କରାଯିବାର ସହେତେ ସବୁ ପ୍ରକାରର ଅନିୟମିତତାକେ ବନ୍ଦ କରିକରି ଚାଷୀମାନକୁ ଧାନର ଉଚିତ ମୂଲ୍ୟ ଦେବାର ଉପରେ ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ ଜୋର ଦେଇଛନ୍। ଇତାର ଛଡ଼ା କଟନୀ ଛଟନୀ ବନ୍ଦ କରବାର୍‌କେ ମିଲରମାନେ ମଣ୍ଡିମାନକେ ଉପସ୍ଥିତ ରହେବାର୍‌କେ ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ ପରାମର୍ଶ ଦେଇଥିଲେ। ଆଏବା 20 ଆର୍ 22 ତାରିଖନୁ ବରଗଡ଼ ଆର୍ ସମ୍ବଲପୁରନୁ ଧାନ ଘିନା ମୂଲ ହେବା। ପହେଲା ଥର ଲାଗି ଧାନର ସର୍ବନିମ୍ନ ସହାୟକ ମୂଲ୍ୟ ଉପରେ 800 ଟଙ୍କା ବୋନସ୍ ଦିଆଯିବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା ମାସର 8 ତାରିଖ ଦିନ ବରଗଡ଼ ଜିଲ୍ଲାର ସୋହେଲାନୁ ଇ ବୋନସ୍ ଟଙ୍କା ଦେବାର ଶୁଭାରମ୍ଭ କରବେ। ବିକଶିତ ଓଡ଼ିଶା 2036 ଆର୍ ବିକଶିତ ଭାରତ 2047 ଭିଜନ ଡକୁମେଣ୍ଟର ପ୍ରସ୍ତୁତି କାମର ଅଗ୍ରଗତି ବାବଦେ ନୀତି ଆୟୋଗର ମୁଖ୍ୟ କାର୍ଯ୍ୟନିର୍ବାହୀ ବି.ଭି.ଆର୍. ସୁବ୍ରମଣ୍ୟମ ଆର୍ ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ସମୀକ୍ଷା କରିଛନ୍। ସମୀକ୍ଷା ବୈଠକରେ ଭିଜନ ଡକୁମେଣ୍ଟ ତିଆରି ଲାଗି ଭିନ୍ ଭିନ୍ ବିଭାଗ, ପରାମର୍ଶ ଦେଉଥିବାର ଅନୁଷ୍ଠାନ ଆର୍ ଭିଜନ ଡକୁମେଣ୍ଟ ୱେବ୍ ପୋର୍ଟାଲ ଆର୍ ଇମେଲରେ ଲୋକଙ୍କନୁ ମିଲିଥିବା ପ୍ରସ୍ତାବ ଆର୍ ମତାମତ ବାବଦେ ଆଲୋଚନା କରାଯାଇଥିଲା। ଏବ୍ ତକ୍ ଇ ବାବଦେ 2000ନୁ ଏତକା ପ୍ରସ୍ତାବ ଆସିଛେ। ଆଏବା 30 ତାରିଖ ତକ୍ ଭିଜନ ଡକୁମେଣ୍ଟ ୱେବ୍ ପୋର୍ଟାଲ ଜରିଏ ପ୍ରସ୍ତାବ ଆର୍ ମତାମତ ଦେବାର୍‌କେ ପ୍ରସ୍ତାବ ରହିଛେ। ଭିଜନ ଡକୁମେଣ୍ଟ ତିଆରି ଆର୍ ଇତାର ଅନୁମୋଦନ ଉତାରୁ ରହିଥିବା ପ୍ରସ୍ତାବ ଧାରିତ ଲକ୍ଷ୍ୟ ଅନୁସାରେ କେନ୍ତା ଜଲଦି କାର୍ଯ୍ୟକାରୀ ହେବା, ସେ ବାବଦେ ନୀତି ଆୟୋଗର ମୁଖ୍ୟ କାର୍ଯ୍ୟକାରୀ ଅଧିକାରୀ ଶ୍ରୀ ସୁବ୍ରମଣ୍ୟମ ପରାମର୍ଶ ଦେଇଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଝାରସୁଗୁଡ଼ାଠାନେ ଏମସିଏଲର ସାମାଜିକ ଦାୟିତ୍ୱବୋଧ କାର୍ଯ୍ୟକ୍ରମ ଥି ଝାରସୁଗୁଡ଼ା ଜିଲ୍ଲାର 10ନୁ 12 କ୍ଲାସର ଛାତ୍ରଛାତ୍ରୀମାନଙ୍କର ଲାଗି କ୍ୟାରିୟର କାଉନସେଲିଂ ଆର୍ ଲାଇଫ୍ ସ୍କିଲ୍ ପ୍ରୋଜେକ୍ଟ ଏମସିଏଲ କା ଏକ ପହଲ କାର୍ଯ୍ୟକ୍ରମର ଶୁଭାରମ୍ଭ କରିଛନ୍। ଇ ଅବସରେ ହେଇଥିବାର କାର୍ଯ୍ୟକ୍ରମ ଥି ଉଦ୍ବୋଧନ ଦେଇକରି ଶ୍ରୀ ପ୍ରଧାନ କହିଛନ୍ ଯେ ଜାତୀୟ ଶିକ୍ଷାନୀତି ଅନୁସାରେ ଛାତ୍ରଛାତ୍ରୀମାନଙ୍କୁ ଉଚିତ ମାର୍ଗ ଦେଖାବାର ଲକ୍ଷ୍ୟ ଥି ଇଟା ଗୁଟେ ବଢ଼ିଆ ଉଦ୍ୟମ ଆଏ। ଇ କାର୍ଯ୍ୟକ୍ରମ ଥି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ, ବରଗଡ଼ ଏମପି ପ୍ରଦୀପ ପୁରୋହିତ, ବିଧାୟକ ଟଙ୍କଧର ତ୍ରିପାଠୀ ଆର୍ ଏମସିଏଲର ସିଏମଡି ଉଦୟ ଅନନ୍ତ କାଉଲେ ପ୍ରମୁଖ ଯୋଗ ଦେଇଥିଲେ। ଇନୁ ଜନେଇ ଦିଆଯାଇପାରେ ଯେ ଇ କାର୍ଯ୍ୟକ୍ରମ ଜରିଏ ଝାରସୁଗୁଡ଼ା ଜିଲ୍ଲାର ପାଖାପାଖି 14,962 ଜଣ ଛାତ୍ରଛାତ୍ରୀଙ୍କର କ୍ୟାରିୟର କାଉନସେଲିଂ କରାଯିବା। ଓଡ଼ିଶା ବିଦ୍ୟୁତ ଶକ୍ତି ସଞ୍ଚାରଣ ଲିମିଟେଡ୍, ଓପିଟିସିଏଲ୍ ତରଫୁ ସମ୍ବଲପୁର ଜିଲ୍ଲାର ମାନେଶ୍ୱରନୁ ଥିବାର 132/33 କେଭି ଗ୍ରିଡ୍ ସବଷ୍ଟେସନର ବଛରିକିଆ ଦେଖରେଖ କାମ କରାଯିବା। ଇଥିଲାଗି ଆଜ୍ ସକାଲର 8 ବଜାନୁ ବେଲବୁଡ଼ାର 5 ବଜା ତକ୍ ମାନେଶ୍ୱର, ପଡ଼ିଆବାହାଲ, ତାଲପାଲି, ଝାଙ୍କରପାଲି, ଜୟନ୍ତପୁର, ହିରୋ, ବରଙ୍ଗମାଲ, ଧମା, ବଡ଼ସାହି ଆର୍ ଆଖରପାଖର ଇଲାକାକେ ବିଜଲି ଯୋଗାଣ ବନ୍ଦ ରହେବା। ଭୁବନେଶ୍ୱର ଦୂରଦର୍ଶନ କେନ୍ଦ୍ର ଆଞ୍ଚଲିକ ସମ୍ବାଦ ବିଭାଗ ତରଫୁ ସମ୍ବଲପୁରୀ, ସାନ୍ତାଳୀ ଆର୍ ଦେଶୀୟ ଭାଷା ଥି ସମ୍ବାଦ ପ୍ରସାରଣ କରାଯିବା। ଏଥିର୍ ଲାଗି ସମ୍ବଲପୁରୀ, ସାନ୍ତାଳୀ ଆର୍ ଦେଶୀୟ ଭାଷା ସମ୍ବାଦ ପାଠକ, କପି ଏଡିଟର ଆର୍ ଭିଡିଓ ଏଡିଟର ଦରକାର ରହିଛେ। ଉପଯୁକ୍ତ ପ୍ରାର୍ଥୀମାନଙ୍କରନୁ ଏଥିଲାଗି ଦରଖାସ୍ତ ଆହ୍ୱାନ କରାଯାଇଛେ। ଇଚ୍ଛୁକ ପ୍ରାର୍ଥୀ ପ୍ରସାର ଭାରତୀ ୱେବସାଇଟ୍ prasarbharati.gov.in ନ ଭ୍ୟାକେନ୍ସିଜ୍ ବିଭାଗକେ ଯାଇକିରି ବିଜ୍ଞାପନର ସବିଶେଷ ବିବରଣୀ ଜାନିପାରବେ। ଇ ମାସର 20 ତାରିଖ ତକ୍ ଆବେଦନ କରବାର ଶେଷ ତାରିଖ ଆଏ। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।